ଆଜି ମୁଇଁ ଗୁଲାବ ଜାମୁନର ଗୁଟେ ରେସିପିଟେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଇଟା ହଉଛେ ସୁଜିର ଗୁଲାବ ଜାମୁନ, ବହୁତ ହି ଟେଷ୍ଟି। ଆପଣମାନେ ଖାଇଲେ କି ଦେଖିଲେ ବି ଜାନି ନାଇଁ ପାରନ୍ ଯେ ଇଟା ସୁଜିରେ ତିଆରି ହେଇଛେ ବୋଲିକରି। ଆଶା କରୁଛେଁ ଇ ରେସିପିଟା ଆପଣମାନଙ୍କୁ ବହୁତ ହି ଭଲ୍ ଲାଗ୍ବା। ଭିଡ଼ିଓଟା ଶେଷ ତକ୍ ଦେଖିବେ, ଭଲ୍ ଲାଗଲେ ଲାଇକ୍ କରବେ, ସମସ୍ତଙ୍କର ସାଙ୍ଗେ ସେୟାର କରବାର୍ ଲାଗି ନାଇଁ ଭୁଲବେ। ଆଉ ଇ ଗୁଲାବ ଜାମୁନର ରେସିପି ବନାବାର୍ ଲାଗି ଆମକୁ ଇ ସବୁ ଜିନିଷ୍ ଦରକାର। ସୁଜି 1 କପ୍, ସୁଜି ସାଙ୍ଗେ ସୁଜି 1 କପ୍ ନେଇଥିଲେ ଚିନି ବି 1 କପ୍। ଆଉ ଇ ଗୁଲାବ ଜାମୁନର ଟେଷ୍ଟ ବଢ଼ାବାର୍ ଲାଗି ଅମୁଲ ପାଉଡର ଟେଷ୍ଟ ଅନୁସାରେ, କ୍ଷୀର 1.5 କପ୍, ଘିଅ ଚଟକିବାର୍ ଲାଗି ଆଉ ଜନ୍ତନୀରେ ପକାବାର୍ ଲାଗି, ଆଉ ପାଣି। ପହେଲା ଆମେ କରେଇ ଗରମ କରିଦେମା। କରେଇ ଟିକେ ଗରମ ହେଇଗଲେ 1 ଚାମଚ ଘିଅ ବାହାର କରିକରି ଗରମ କର୍ମା। ଘିଅ ଗରମ ହେଇଗଲେ ସୁଜିକେ ପକାମା। ଏଠାନେ ଆମେ ଯେତ୍କି ସୁଜି ନେଇଥିମା, ଆଉ ଇଟାକେ 2-3 ମିନିଟ୍ ଭାଜ୍ମା, ଯେନ୍ତା ସୁଜିର ବାସ୍ନା ଟିକେ ପଲେଇ ଆସ୍ବା। ଆଉ ଇ ସୁଜିର ଗୁଲାବ ଜାମୁନ ବନାବାର୍ ଲାଗି ହେଲେ ଆପଣମାନେ ପତଲା ଦାନାର ସୁଜି ହିଁ ନେବେ। ପତଲା ଦାନାର ସୁଜିରେ ଗୁଲାବ ଜାମୁନ ବନାଲେ ବହୁତ ହି ଟେଷ୍ଟ ଲାଗ୍ସି। ସୁଜିକେ ପୁରା ଲାଲ୍ କରି ନା ଭାଜବେ, ଜଷ୍ଟ 2-3 ମିନିଟ୍ ଭାଜବେ, ବାସ୍ନା ଟିକେ ଆସ୍ବା ତକ୍। ଆମେ ଏଠାନେ ପକାମା କ୍ଷୀର, ଥଣ୍ଡା କ୍ଷୀର ନେବେ। ଆଉ ସୁଜି ଯେନ୍ତା ଜନ୍ତନୀ ହେଇପାରବା, ସେନ୍ତା ହିସାବେ କ୍ଷୀର ଦେବେ। ଆମର୍ ଏଠାନେ ଜନ୍ତନୀଟା ଟିକେ ଶୁଖା ହେଇଯାଇଛେ, ହେଥିଲାଗି ଫେର୍ ଟିକେ କ୍ଷୀର ଇନୁ ମୁଇଁ ମିଶାଲି। ଟିକେ ଘାଣ୍ଟି ସାରିଲା ପରେ ଆମେ ଚିନି 1 ଚାମଚ ପକେଇଦେମା। ଚିନି ପକାଲେ ସୁଜିର ଗୁଲାବ ଜାମୁନରେ ତାର୍ ଗୁଲାବ ଜାମୁନର ଟେଷ୍ଟଟା ବହୁତ ବଢ଼ି ଯାଏସି। ଆଉ ଛାଣି ସାରିଲା ପରେ ଗୁଲାବ ଜାମୁନର କଲର୍ ବି ବହୁତ ବଢ଼ିଆ ଆଏସି। ତାପରେ ଇଟାକେ ବହୁତ ଭଲସେ ଘାଣ୍ଟମା, ଯେନ୍ତାକି କିଛି ଲମ୍ପସ୍ ନା ରହେବା ଭିତରେ। ସାରିଲା ପରେ ହାତେ ଟିକେ ଦେଖମା, ଯଦି ହାତେ ନାଇଁ ଲାଗୁଥିବା, ନାଇଁ ଲଟକୁଥିବା ବେଲେ ଇଟା ହେଲାନ ବୋଲିକରି ଜାନମା। ତାପରେ ଇଟାକେ ଥଣ୍ଡା ହେବାର୍ ଲାଗି ଟିକେ ଅଲଗା ରଖିଦେମା। ଗୁଜୁରାତି ଯେନ୍ ନେଇଥିମା, ତାକେ ଟିକେ ଗୁଣ୍ଡ କରିଦେମା, ଶିରା ବନାବାର୍ ଲାଗି, ଶିରାରେ ପକାବାର୍ ଲାଗି। ଗୁଜୁରାତି ପକାଲେ ଭଲ୍ ବାସ୍ନା ଦେସି। ଶିରା ବନାବାର୍ ଲାଗି ଚୁଲାରେ ଜାଗାଟେ ବସାମା, ଆଉ 1 କପ୍ ଯେନ୍ ଚିନି ନେଇଛେଁ, ଚିନି ଦେଇକରି 1.5 କପ୍ ପାଣି ମିଶାମା ସେନୁ ଶିରା କରବାର୍ ଲାଗି, ଆଉ ତାହାକେ ଫୁଟବାର୍ ଲାଗି ଛାଡ଼ିଦେମା। ଶିରା ଫୁଟବାର୍ ତକ୍ ଆମେ ଯେନ୍ ଜନ୍ତୁଣିକେ ଅଲଗା କରିକି ରଖିଥିଲା, ସେଟାକେ ଆନମା, ଥଣ୍ଡା ହେଇଯିବାନ। ଟିକେ ଥଣ୍ଡା ହେଇ ସାରିଲା ପରେ ଘିଅ ହାତ ହେଇକରି ସେଟାକେ ଭଲସେ ଚଟକିମା। ତାପରେ ଏଠାନେ ଆମେ ଯେନ୍ ଅମୁଲ ପାଉଡର ନେଇଥିମା, ପକାମା ଏଠାନେ। ଆଉ କ୍ଷୀର ଦେଇକରି କିମ୍ବା ପାଣି ଦେଇକରି ଏଟାକେ ଭଲସେ ଚଟକିମା। ଇ ଜନ୍ତୁଣିକେ ଯେତେ ଭଲସେ ଚଟକିବେ, ସେତ୍କି ମୁଲାୟମ ହେବା, ଗୁଲାବ ଜାମୁନ ବହୁତ ଭଲସେ ବନବା, କୌଣସି ଆଡ଼େ କ୍ରେକ୍ ବି ନା ହୁଏ। ଭଲସେ ଚଟକି ସାରିଲା ପରେ ତାକେ କଭର୍ କରି ରଖିଦେମା, ଶୁଖି ନା ଯିବା ବୋଲିକରି। ତାପରେ ଗ୍ୟାସ୍ ଅନ୍ କରିକରି କରେଇ ବସାମା, ତେଲ ଗରମ କର୍ମା ଗୁଲାବ ଜାମୁନ୍‌କେ ଛାଣବାର୍ ଲାଗି। ଆଉ ଇ ତେଲ୍ ଗରମ ହେଲା ଭିତରେ ଆମେ ସେ ଜନ୍ତୁଣିର କିଛି ଅଂଶ ନେଇକରି ତାର୍ ବଲ୍ସ ବନାମା, ଗୋଲ୍ ଗୋଲ୍ ହିସାବରେ ତାର୍ ବଲ୍ସ ବନାମା। ଯେନ୍ତା ମିଠା ଯେନ୍ତା ଦେଖାଯାଏସି, ପୁରା ସେ ଟାଇପ୍‌ର ଛୋଟ୍ ଛୋଟ୍ ବଲ୍ ବନାବେ। ଇ ଭିତରେ ଆମର୍ ଶିରାଟା ବି ଫୁଟି ଆସ୍ଲାନ। ଶିରାଟା ଯେନ୍ ଆମର୍ ଫୁଟୁଛେ, ସେଟା ହେଲାନ କି ନାଇଁ ଟିକେ ଟେଷ୍ଟ କର୍ମା। ସେଟା ହାତେ ଛୁଇଁ ଦେଖମା, ଯଦି ଅଠାଳିଆ ବୋଲି ଟିକେ ଲାଗୁଥିବା ବୋଲେ ହେଲାନ ବୋଲି ଜାନ୍ମା, ଆଉ ସେଟାକେ ବନ୍ଦ କରିକରି କଭର୍ କରିକରି ରଖିଦେମା। ଆଉ ଇ ଭିତରେ ଆମର୍ ତେଲଟା ବି ଗରମ ହେଇଗଲାନ। ତାପରେ ଆମର୍ ସେ ବଲ୍ସ ଗୁଡ଼ାକ ପକାମା। ବେଶୀ ଆମାଉଣ୍ଟରେ ନା ପକାବେ ଇନୁ, ନହେଲେ ଫାଟି ଯିବାର ଚାନ୍ସ ବି ଅଛେ। ପକେଇ ସାରିଲା ପରେ ଚାମଚ ସାହାଯ୍ୟରେ ଉପର ତଲ କର୍ମା, ନହେଲେ ଏଇଟା ଫାଟି ଯିବାର ଚାନ୍ସ ବି ଥିସି। ଏଟାକେ ଚାମଚରେ ଏନ୍ତା ହଲେଇ ହଲେଇ କରି ଉପର ତଲ କରି କରି ଲାଲ ହେବାର ତକ୍ ଛାନମା। ଦେଖୁନ୍ କେନ୍ତା ବଲ୍ସ ମାନେ ପୁରା ବ୍ରାଉନ୍ କଲର୍ ହେଇ ଆସ୍ଲାନ। ଇଟା ବ୍ରାଉନ୍ କଲର୍ ହେଇଗଲେ ଆମେ ତାକେ ଛାଣିକରି ଶିରାରେ ପକେଇଦେମା। ଗରମ ଶିରାରେ ପକାବେ, ଗରମ ଶିରାରେ ପକାଲେ ଭଲସେ ଭିତରକେ ଭେଦି ପାରବା ରସଟା। ଏନ୍ତା ଯେନ୍ ରେଷ୍ଟ ରହିଯାଇଛେ ଆମର୍ ଜନ୍ତୁଣିଟା, ବଲ୍ସ ମାନେ ବନେଇକରି, ସେଟାକେ ସମାନ ଯେନ୍ତା ଆଗରୁ ଛାଣଲା, ପୁରା ସେମ୍ ପ୍ରୋସିଜର୍ରେ ଛାଣମା। ଆଉ ଛାଣି ସାରିଲା ପରେ ଏଇ ଗରମ ଶିରାରେ ହିଁ ପକାମା। ଶିରା ଯଦି ଥଣ୍ଡା ହେଇଯାଇଥିବା, ତାହାକେ ଫେର୍ ଗରମ କରିଦେବେ ଆଉ ସେନୁ ସେ ବଲ୍ସ ମାନକେ ପକେଇଦେବେ। ଶିରାରେ ଇ ସବୁ ବଲ୍ସ ମାନେ ପକେଇ ସାରିଲା ପରେ ତାକେ ଏନ୍ତା ଢାପିକିରି ରଖିଦେବେ, ଘଣ୍ଟେ ତକ୍ ରଖିଦେବେ, ଯେନ୍ତାକି ରସଟା ପୁରା ଭିତରକେ ଭେଦି ଯିବା ଆଉ ଗୁଲାବ ଜାମୁରେ ରସ ଭେଦିକିରି ପୁରା ଜୁସି ହେଇଯିବା। ଦେଖୁନ୍, ଇ ଗୁଲାବ ଜାମୁ କେନ୍ତା ହେଇଛେ, ବହୁତ ହି ସୁନ୍ଦର ଆଉ ଖାଇବାର୍ ଲାଗି ବି ବହୁତ ହି ଟେଷ୍ଟ ଲାଗ୍ସି। ଆଶା କରୁଛେଁ ଆପଣମାନେ ଇ ରେସିପିକେ ଘରେ ନିଶ୍ଚିତ ଭାବେ ଟ୍ରାଏ କରବେ ବନାବାର୍ ଲାଗି ଆଉ କମେଣ୍ଟ କରବେ କେନ୍ତା ଲାଗଲା। ରହୁଛେଁ, ନମସ୍କାର।